ନମସ୍କାର ଓଡ଼ିଶା, ମୁଇଁ ଆପଣମାନଙ୍କର ପ୍ୟାରା ଅନୁପ। ଆଉ ବହୁତ ଦିନ ଗଲା ପରେ ଆଉ ଗୁଟେ ବ୍ଲଗ ସୁଟ୍ କରବା ଲାଗି ଆସିଛୁ ଆମେ, ଯେନ୍ଟା କି ଦେଖି ପାରୁଥିବ କି ସବୁ ଆଡେ ନେଇକେ ଯେନ୍ ଆଡେ ଦେଖିଲ ବୋଲେ ସେ ଲୋକେ ଚାପତି ଗଛ ଆପଣମାନକେ ଦେଖବା ଲାଗି ମିଲବା। ତ ଫାର୍ଷ୍ଟ ଟାଇମ୍ ଆମକେ ଏଲାଉ, ମାନେ ପରମିଶନ ମିଲିଗଲା କି ଆସିକରି ଆମେ ଗୁଟେ ଭିଡିଓ ସୁଟ୍ କରି ପାରବୁ ବୋଲିକରି। ଏବେ ଜଷ୍ଟ ଏକା ପରମିଶନ ନେନୁ। ଆଉ ଦେଖି ପାରୁଥିବ କି ଇଆଡେ ସେମାନେ ଏନ୍ତି କରି ରହିସନ୍, ମାନେ ଏନ୍ତି ଘର ଗୁଟେ ଅଛେ, ସେନୁ ରହିକରି ଦେଖା ଚାହା କରସନ୍। ତ ଆସ, ଆପଣମାନକେ ତଲକେ ନେଇକରି ଯିମା, ଆଉ ପାଖୁନ୍ ଟିକେ ଦେଖମା, ପତର ଟେଷ୍ଟ କରମା, କେନ୍ତା ଲାଗବା ସେ ପତର ଯେ। ଆସ। ତ ଦେଖି ପାରୁଥିବ କି ଇଆଡେ ଦେଖ, ମାନେ କିଛି ଗୁଟେ ଅଲଗା ମଜା ଲାଗୁଛେ ପୁରାପୁରି ଇନିକେ ଆସିକରି। ଯେନ୍ ଆଡେ ଦେଖଲ ବୋଲେ ସିଆଡେ ଗ୍ରୀନ ଦିଶଛେ, ଆଉ ସେ ଲୋକ ଦେଖି ପାରୁଥିବ କି ସେନେ ପୁରା କାମ ଧାମ ମାନେ ବି ସବୁ କରୁଛନ୍। ଆଉ ଦେଖ, ଇଟା ହେଲା ଚାପତି ଗଛ। ଇ ପତରକେ ଆମେ ମାନେ ଚା ବନେଇ କରି ପିଉଛୁଁ। ଇଟାକେ ଆଗଲି ପାଉଡର କରାଯାଇସି, ତାପରେ ସବୁ କିଛି କରି, ମାନେ ତାର ପ୍ରୋସେସ ଅଲଗା ଅଛି। ସେଟା ବି ଆମେ ଗୁଟେ ଫ୍ୟାକ୍ଟ୍ରିକେ ଯାଇକରି ଭିଡିଓ ବନାମା, ସେଟା ବି ଆପଣମାନକେ ଦେଖାମା। ତ ଇଟା ଟେଷ୍ଟ କରି ଦେଖମା ଟିକେ। ପୁରାପୁରି ପିତା ତ ଲାଗୁଛେ ଏକା। ଆଉ କହିସନ୍ ଯେ ଭିତରେ କିଡ଼ା ଥିସି ବୋଲିକରି। ନୋ ଆଇଡିଆ, ମାନେ କିଛି ଆମେ ନାଇଁ ଜାନୁ କି କାଣା କିଡ଼ା ଅଛି କି ନାଇଁ ବୋଲିକରି। ତ ଦେଖି ପାରୁଥିବ ପୁରା ଦେଖ, ଯେନ୍ ଆଡେ ଦେଖଲ ବୋଲେ ବି ସିଆଡେ ନେଇକେ ପୁରାପୁରି ଚାପତି ଗଛ ଏକା ଅଛି। ପୁରା ବହୁତ ସୁନ୍ଦରରୁ ସୁନ୍ଦର ଦିଶଛେ। ଆଉ ଭିଡିଓ ଭଲ ଲାଗିଥିବା ବୋଲେ, କିଛି ନାଇଁ ବି ଓଡ଼ିଶା ତରଫରୁ, କାଜି ବୋଲେ ଓଡ଼ିଶାରୁ ଗୁଟେ ପିଲା ଗୁଟେ ଯାଇକରି ମାନେ ଏତେ ଭଲ ଭଲ ଜିନିଷ ମାନେ ଦେଖଉଛେ, ତ ସେଥିର୍ ଲାଗି ଗୁଟେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରବାଟା ନାଇଁ ପାସରବ। Thank you. Okay.